ହ୍ୟାଲୋ ଫ୍ରେଣ୍ଡସ୍, ଜୟ ମାତା ଦି, ଗୁଡ୍ ମର୍ଣ୍ଣିଂ। ଆଉ ମୁଇଁ ଇଟା ସକାଲୁ ଉଠିଗଲିନ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ଫେର୍ ସମସ୍ତେ ଭଲ୍ ଥିବେ। ଆଉ ମୋର୍ ଜେପି ସମ୍ବଲପୁରୀ ଭ୍ଲଗ୍ ଥି ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ତ ମୁଇଁ ଇଟା ସକାଲୁ ଉଠିଗଲିନ, ଆଉ ଏଖେନ୍ ଗରମ ପାନି ଟିକେ କରବି, ଆଉ ପିଇବି, ଆଉ ଚା ବନାବି। ତ ଚାଲୁନ୍, ଗରମ ପାନି ଟିକେ ମୁଇଁ କରସି। ଦେଖୁନ୍, ଇଟା ଗରମ ପାନି ବସଉଛେଁ, ପିଇବି ମୁଇଁ। ସକାଲୁ ସକାଲୁ ଟିକେ ବ୍ରଶ୍ କରି ସାରବା, ଗରମ ପାନି ପିଇଲେ ଟିକେ ଠିକ୍ ଲାଗ୍ସି। ଗରମ ପାନି ଟିକେ ପିଇବି, ଆଉ ସେନୁ ଚା ବନାବି, ଆଉ ଚା ପିଇବି। ଦେଖୁନ୍, ଇଟା ମୁଇଁ ସକାଲୁ ଉଠିକରି ଚା ଟିକେ ବନଉଛେଁ। ଆଉ ମତେ ଟିକେ ଏଖେନ୍ ଭଲ୍ ନାଇଁ ଲାଗବାର୍, ତ ମୋର୍ ଆବାଜ୍ ଟିକେ ଫେର୍ ଭଲ୍ କରି ନି ଆସବାର୍। ଇଟା ମୁଇଁ ଉଠିଗଲିନ, କେତେ ସକାଲ ହେଇଛେ ଯେ। ସକାଲର ଭିଉ ଟିକେ ଆମର୍ ଗାଁର ଦେଖୁନ୍। ଇଟା ଘରର୍ ଚା ପିଇ ସାରବି, ଆଉ ଘରର୍ କାମ୍ ଧାମ୍ ମାନେ କରବି। ଆଜି ମୁଇଁ ସକାଲୁ ସକାଲୁ ଗାଧେଇ ପକେଇଗଲିନ। ଦେଖୁନ୍, ଇଟା ଆମର୍ ଗାଁର ଭିଉ। ସକାଲୁ ସକାଲୁ ଉଠବ ହେଲେ ବହୁତ ଫ୍ରେଶ୍ ଲାଗ୍ସି, ଆଉ ଗାଧି ଗୁଧା ପକାବ ହେଲେ ତ ଆଉ ଫ୍ରେଶ୍ ଲାଗ୍ସି। ତ ଚାଲୁନ୍, ମୁଇଁ ଏଖେନ୍ ଚା ବସେଇଛେଁ ମୋର୍, ଦେଖବି। ଆମର୍ ଆଜ୍ଞା ଫେର୍ ଉଠିଗଲେନ। ଦେଖୁନ୍, ଇଟା ଆମର୍ ଆଜ୍ଞା ଯଜମାନି କରି ଯାଇଥିଲେ, ତ ସାମାନ ପତର୍ ଏସବୁ ଆନିଛନ୍ ଦେ, କାଁ କାଁ ସାମାନ ଆନିଛନ୍ ଯେ ଦେଖମା ଚାଲୁନ୍। ଇଟା ସକାଲୁ ସକାଲୁ କାଲକେ ବେଲବୁଡ଼ିଆ ଆନିଛନ୍ ତ, ବେଲେ ଇଟା ସକାଲୁ ସକାଲୁ ସଜଉଛେଁ। ଇଟା ଡଲିଆ ଗୁଟେ ଦେଇଛନ୍ ଦେ, ସୁନ୍ଦର ଅଛେ ଡଲିଆଟା, ମତେ ତ ବଡ଼ା ବଢ଼ିଆ ଲାଗଲା, ସୁନ୍ଦର ଲାଗୁଛେ। ତ ଏଥି ଭରିକିରି ସେ ଆମର ଆଉ ଗୁଟେ ଘର୍ ଆଡ଼େ ନେଇଦେବି, ହେନେ ସେ ବାକସ୍ ଟିକେ ରଖିଦେବି। ତ ଚାଲୁନ୍, ଇଟା ରଖମା। ବେଡସିଟ୍ ପତର୍ ଏ ସବୁ ଦେଇଛନ୍ ଦେ। ଇଟା ତକିଆ ଗୁଟେ ଦେଇଛନ୍। ଇଟା ସବୁ ବୋହି କରି ଏଖେନ୍ ନେବି। ଦେଖୁନ୍, ଇଟା ମୁଇଁ ତ ଗାଧି ଗୁଧା ପକେଇଥିଲି ସକାଲୁ, ତ ଇଟା ଏଖେନ୍ ତ ପୂଜା ପାଠ ମୁଇଁ ନି କରି, ତ ଇଟା ଏଖେନ୍ ମୁଇଁ ସବଜି ଭାଜି କାଟବି, ରନ୍ଧା ବଢ଼ା କରବି ଯେ। ତ ଚାଲୁନ୍, ସବଜି ଭାଜି କାଟବି। ସବଜି ଭାଜିରେ ବନାବି ମୁଇଁ ଆଜ୍ କେଲା ଭାଜବି, କେଲା ଆଲୁ ଭଜା କରବି, ଆଉ ଆଦେ ପାଲକ୍ ଶାଗ୍, ବଡ଼ି, ବାଇଗନ୍, ପାତଲଘଣ୍ଟା ଦେଇକିରି ପାଲକ୍ ଶାଗ୍ ବନାବି। ଆଉ ଆଜ୍ ଡୁବକି ରାନ୍ଧବି, ବିରି ଥିର୍ ଡୁବକି ଆମେ ରାନ୍ଧସୁଁ। ତ କେନ୍ତା ବିରି ଥିର୍ ଡୁବକି ବନାବି ଯେ ଚାଲୁନ୍ ଦେଖମା, ଆଉ ସବଜି ଭାଜି କାଟମା। ଦେଖୁନ୍, ଇଟା ପହେଲେ ପାତଲଘଣ୍ଟାକେ ଆଦେ କାଟିଦେବି। ଡୁବକି ଥି ଟିକେ ଜ୍ୟାଦା ପାତଲଘଣ୍ଟା ଲାଗ୍ସି। ଆଉ ପାଲକ୍ ଶାଗ୍ ଥିର୍ ଫିର୍ ଏକା ସଙ୍ଗେ ପାତଲଘଣ୍ଟାକେ କାଟିଦେବି। ତ ଚାଲୁନ୍, ଇଟା କଟା ଛୁଟା କର୍ମା, ଆଉ ସେନୁ ରାନ୍ଧମା। ଖରାଥି ବସିକିରି ମୁଇଁ ସବଜି ଭାଜି ଏନ୍ତା କାଟି ପକାସି। ଦେଖୁନ୍, ଇଟା କେଲା ଆଲୁ ମୁଇଁ ଆଦେ କାଟି କରି ଆନି ଆଇଲି, ଆଉ ବିରିକେ ଆଦେ ବତରେଇଥିଲି ଡୁବକି ରାନ୍ଧବି କହି କରି, ତ ଧୁଇ ଧୁଆକେ ରଖିଛେଁ, ଅନ୍ଧାରୁ ବତରେଇ ଦେଇଥିଲି। ଆଉ ଇଟା ପାଲକ୍ ଶାଗ୍ କାଟିଛେଁ, ଇଟା ଟମାଟର, ଗୁଟେଟା ଡୁବକି ଥି ଦେବି, ଆଉ ଗୁଟେଟା ପାଲକ୍ ଶାଗ୍ ଥି ଦେବି। ତ ଚାଲୁନ୍, ମୁଇଁ ଏଖେନ୍ ବିରିକେ ବାଟ୍ସି। ଦେଖୁନ୍ ଆଦେ ବିରିକେ, ଖାଲି ବିରିକେ ବାଟ୍ବି, ଆଉ ଏଥି କିଛି ନି ଦିଏଁ। ପଛେ ସାନଲା ବେଲେ ନୁନ୍ ଟିକେ ଦେବି ଖାଲି, ବିରିକେ ବାଟି ସାରବି ଆଉ। ତ ଚାଲୁନ୍, ମୁଇଁ ବିରିକେ ବାଟ୍ସି। ଚାଲୁନ୍, ଏଖେନ୍ ଡୁବକି ରାନ୍ଧମା। ଇଣ୍ଡକ୍ସନ୍‌କେ ଜଲେଇ ଦେସି। ଦେଖୁନ୍, ଇଆଡ଼େ ଆରେ ବିରିକେ ବାଟିକିରି ମୁଇଁ ଆନି ଆସିଛେଁ। ଇଥି ନୁନ୍ ଦେଇଦେବି। ଇଟା ତ ଖୁବ୍ ବିରି ହେଇଯିବା, କମ୍ କରବି, ଆର୍ ଟିକେ ରଖିଦେଇଥିବି, ଯେତ୍କି ଲାଗ୍ବା ଲେଖେ କରବି, ଆର୍ ଟିକେ ରଖିଦେବି ଯେ ଉପରବେଲା ମୋର୍ ବେଟା ଲାଗି ବରା ବୁଦି ଛାନିଦେବି, ତାର୍ ଲାଗି ଏକ୍ଲା ହେବା। ତ ଏଟାକେ ଦେଖୁନ୍, ସାନି ଦେବି ନୁନ୍ ଟିକେ। ଲାଗ୍ବା ଲେଖେ ବିରି ଟିକେ ନୁନ୍ ଦେବେ, ଏଟା ସାନି ଦେବି। ମିଶେଇ ଦେବି ନୁନ୍‌କେ। ଏଟା ମିଶି ଯିବା ହେଲେ, ଫେର୍ ସେନୁ ଏଟା ସିଝି ଯିବା ହେଲେ ପାଏନ୍ ଦେବି ଏଥିକେ। ତ ପାଏନ୍‌ଟା ଫୁଟବା ହେଲେ ସେନୁ ବିରିକେ ଗୋଲ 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 ଛାନଲା ଲେଖେ ଦେବି। ଏଟା ତେଲ୍ ଥି ନି ଛାନବାର୍, ପାଏନ୍ ଥି ଦେବି, ପାଏନ୍ ଥି ଏଟା ସିଝବା ଖାଲି। ଆର୍ ପଛେ ଲେସୁନ୍, ମର୍ଚି, ମେସିଙ୍ଗା ପତର୍ ଦେଇକରି ପରଝି ଦେବି, ପୁରା ହେଇଯିବା ହେଲେ। ଏଟା ଗୁଟେ ଟାଇପ୍‌ର ଖଟ୍ଟା ଏ। ଦେଖୁନ୍, ଇଟା ଇଆଡ଼େ ପାଲକ୍ ଶାଗ୍ ରାନ୍ଧୁଛେଁ, ବଡ଼ିକେ ଭାଜୁଛେଁ। ଅନ୍ଧାର ଟିକେ ଦିଶୁଛେ। ବଡ଼ିକେ ଭାଜୁଛେଁ। ଇଆଡ଼େ ମୁଇଁ ବଡ଼ି ଭାଜୁଛେଁ, ଇଆଡ଼େ ସେ ଡୁବକି ରାନ୍ଧୁଛେଁ। ତ ବଡ଼ିଟା ଟିକେ ହେଇଯାଉ, ଆଉ ଟିକେ ତେଲ୍ ଦେବି ବଡ଼ି ଭାଜବାର୍ ଲାଗି। ବଡ଼ିଟା ଭାଜି ହେଇଗଲେ ପାଲକ୍ ଶାଗକେ ରାନ୍ଧବି। ଏଟା ଗଲା ବର୍ଷର ବଡ଼ି ଏ, ଟିକେ ଯାକର ଅଛେ ନ, ବେଶୀ ନି ନ, ଆଉ ଟିକେ ଯାକର ଅଛେ। ଏଟା ସରବା ହେଲେ ଫେର୍ ସେନୁ ନୂଆ ବଡ଼ିକେ ଆରମ୍ଭ କରବି ରାନ୍ଧବାର୍ ଲାଗି। ଚାଲୁନ୍, ଇଟା ମୁଇଁ କରସି ଇଆଡ଼େ। ଇଆଡ଼େ ଆଦେ ଡୁବକି ରାନ୍ଧୁଛେଁ, ପାତଲଘଣ୍ଟାଟା ମୋର୍ ସିଝି ଆଇଲାନ। ଦେଖୁନ୍, ଇଟା ଏନ୍ତା ଠେସି ଠେସି କରି ପୁରା ପାତଲଘଣ୍ଟାକେ ବିଲାବି। ଏଟା ପୁରା ପାତଲଘଣ୍ଟାଟା ବିଲି ଯିବା ହେଲେ ଏଥି ତିନି ଚାରି ଖଣ୍ଡ ଅମୁଲ ଦେଇଦେବି। ହେଲେ ଠିକ୍ ଖଟା ଲାଗ୍ବା, ଏଥି ଟମାଟର ଥି ଖଟା ନି ଲାଗେ। ଏଟା ମୁଇଁ ବିଲେଇ ଦେସି। ଇଆଡ଼େ ବଡ଼ିଟା ମୋର୍ ହେଇଗଲାନ, ଭାଜି କରି ଭାଜି ଦେଲିନ, କମ୍ ଆଞ୍ଚ କରିଦେଇଛେଁ। ଡୁବକି ଫେର୍ ଆଦେ ମୋର୍ ହେଇଗଲାନ। ଇଟାକେ ଏଖେନ୍ ପରଝିବି। ଦେଖୁନ୍ କେନ୍ତା ବନେଇଛେଁ ଯେ। ଏନ୍ତା କରବେ ଆପଣମାନେ ଫେର୍। ଇଟାକେ ଏଖେନ୍ ମେରସିଙ୍ଘା ପତର୍, ଲେସୁନ୍, ମର୍ଚି ସରସର୍ କରିକିରି ତେଲ୍, ପଞ୍ଚ ଫୁଟନ୍ ଦେଇକରି ପରଝି ଦେବି। ତ ଚାଲୁନ୍, ମୁଇଁ ପରଝିସି। ଦେଖୁନ୍, ଇଟା ମୋର୍ ଭାତ୍ ଇଆଡ଼େ ଫୁଟୁଛେ। ଆଉ ଇଆଡ଼େ କଢ଼େଇ ବସେଇଛେଁ, ସେ ଡୁବକିକେ ପରଝିବି। ଦେଖୁନ୍, ଆଦେ ମୋର୍ ଡୁବକି କେନ୍ତା ସୁନ୍ଦର ଦିଶୁଛେ ଯେ। ଇଟା ମୋର୍ ହେଇଗଲା ଡୁବକି ତୁନ୍। ଏଖେନ୍ ଢାପି ଦେବି ଢାପନି। ଦେଖୁନ୍, ଇଆଡ଼େ ମୋର୍ ଶାଗ୍ ହେଇଗଲାନ। ଆଦେ ଏଖେନ୍ କେଲା ଆଲୁକେ ଭାଜବି, କାଟିଛେଁ। ତ ଚାଲୁନ୍, ମୁଇଁ କେଲା ଆଲୁକେ ଭାଜବି। ଆଜ୍ ହଲ୍ଦି, ନୁନ୍, ମର୍ଚି ଦେଇକିରି ଖାଲି ଭାଜିଦେବି, ମସଲା ମୁସଲି ନି ପାରେନ ବାଟି କାଞ୍ଜେ ଆଉ। ତ ଚାଲୁନ୍, ମୁଇଁ କେଲା ଆଲୁକେ ବସାସି। ଦେଖୁନ୍, ଇଟା ମୁଇଁ ରାନ୍ଧି ରୁନ୍ଧା କରି ସାରିଦେଲି। ଇଟା ଆଲୁ କେଲା ଭଜା ଆଉ ଇଟା ଡୁବକି ତୁନ୍। ଆଦେ ଇଆଡ଼େ ଦାଏଲ୍ ଅଛେ। ଆଦେ ଇଆଡ଼େ ପାଲକ୍ ଶାଗ୍, ଇଆଡ଼େ ଭାତ୍। ଭାତ୍ ଆଦେ ମୋର୍ ହେଇଗଲା, ମୋର୍ ରନ୍ଧା ବଢ଼ା ସରଲା। ମୋର୍ ବେଟା ଆଏଲେ ଖାଏମୁ ପିଇମୁ। ତ ଚାଲୁନ୍ ଅଲଗା କାମ୍ ଧାମ୍ ମାନେ କର୍ମା ଧର୍ମା। ଦେଖୁନ୍, ଇଟା ଏଖେନ୍ ମୋର୍ ବେଟା ସ୍କୁଲନୁ ଆଏଲା ବେଲେ ଇଟା ସଭେ ଏଖେନ୍ ଇଟା ଖାଉଛୁଁ। ଏଖେନ୍ ଇଟା ମୋର୍ ବେଟା ଆଏଲା ବେଲେ ଖାଇ ଖୁଆ ସାରଲୁଁ। ଆଉ ଏଖେନ୍ ଇଟା ଭିଡିଓକେ ମୁଇଁ ଏଣ୍ଡ କରମି। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଜରୁର୍ କରବେ। ପ୍ଲିଜ୍ ଜଲଦି ଜଲଦି ସବସ୍କ୍ରାଇବ୍ କରିଦଉନ୍, ମତେ ବହୁତ ସପୋର୍ଟ କରୁନ୍, ମୋର୍ ଜରୁରୀ ଅଛେ। ହଁ, ଏଖେନ୍ ଏଣ୍ଡ କରଲି ଭିଡିଓକେ ଇଟା ମୁଇଁ ଇଠାନେ।